ମୋର ଗୀତ ବନ୍ଦ ହେଲାନ। ହାଏ, ହ୍ୟାଲୋ, ନମସ୍କାର, ଜୟ ମା ସମଲେଇ। ମୁଇଁ ଆପଣମାନଙ୍କ ଡିକେ। ଆଉ ଭିଡ଼ିଓକେ ଷ୍ଟାର୍ଟ କରବାର ଆଗରୁ ମୁଇଁ ସମସ୍ତଙ୍କୁ ଡିସକ୍ଲେମର ଦେଇ ଦଉଛେଁ ଯେ ଇ ଭିଡ଼ିଓଟା ଖାଲି ମନଗଢ଼ନ ଆଏ, କାହାରି ମନକେ ବି ଠେସ୍ ପହୁଞ୍ଚାବାର ନାଇଁ ନ। ଫିର୍ ବି ଯେ କମେଣ୍ଟ ବକ୍ସକେ ଆସିକି ନିଜର ମୁଡ୍ କିଛି ହଉଛି, ତାର ଦାୟିତ୍ୱ ସେ ନିଜେ ଆଏ, ମୋର କିଛି ନାଇଁ ଯାଏ। ଧନ୍ୟବାଦ। ଆଜିକାଲି ନୂଆ ନୂଆ ବେମାର ମାନେ ଆସୁଛେ, ଯେନ୍ଟା କି ପହେଲା କରୋନା, ଫେର୍ କରୋନାରେ ହେଇଥିବା ଲକଡାଉନ୍, ଟିକଟକ୍, ଫେର୍ ତାପରେ ଇନଷ୍ଟାଗ୍ରାମରେ ଯେନ୍ ରିଲ୍ ବନଉଛନ୍, 5 ଟଙ୍କା ପଇସାର ଡ୍ରାମା ଯେନ୍ କରୁଛନ୍ ନା, ସେ ହେ, ଇ ସବୁ ଦେଖିକିରି ଏତେ ମୁଡ୍ ଚିଉଁଛି, କିଛି ତ କହେବାର୍ ଲାଗି ନାଇଁ। ପହଲା ଦେଖୁଁ ପହଲା ଭିଡ଼ିଓଟି। तो चलिए शुरू करते हैं। ଓ, ଦେଖ, ଦେଖ, ଦିଦି କାଣା ପୁରା ଉର୍ଫି ଯାଦବ ପୁରା ସାନ ବହେନ ବାଗିର୍ ନାଇଁ ଦିଶବାର୍? ଆକେ, ଆଉ ଇଟା କେନ୍ ପ୍ରକାର ଡ୍ରେସ୍? ଆକେ ଦେଖ। अरे चाहिए क्या औरत को? ଇ ଅବସ୍ଥାରେ ଦେଖବାର୍ ଲାଗି ଚାହୁଁଛନ୍ ତାକର୍ ରସିଆ, ଆଁ? ଆଉ ଇନ୍ତା ଡ୍ରେସ୍ ପିନ୍ଧିକିରି ବାହାରକେ ଆସୁଛନ୍ ଟୁକେଲ୍ ମାନେ। ଆଉ ଇଟା ବିଷୟ କେନ୍ ପିଲା କାଣା ଗୁଟେ କହିଦେଲା ବେଲେ କାଣା ବୋଲବେ? ପିଲାମାନଙ୍କର ସୋଚ୍ ଖରାପ ହେ, ଆଁ? ଇ ଡ୍ରେସ୍ ମାନେ ପିନ୍ଧିକିରି ବାହାରେ ବୁଲବ, ଇଟା ସୋଚ୍ ତାମାନେ ଠିକ୍ ଅଛେ ଇଟା। ଆର୍ ଇ ଅବସ୍ଥାରେ ଦେଖଲେ ତୁମକୁ ଚାହୁଁଛନ୍ ତମର ରସିଆ। ହଟ୍। ବ୍ରେକଅପ୍ ହେଇଛେ ବୋଲିକି ଜାନଲା କି ସଭେ ପ୍ରପୋଜ କରୁଛନ୍, ଲେକିନ୍ ସବକୁ ଆୱାର୍ଡ। ହାଁ? କାଣା? ଆୱାର୍ଡ? ଦିଦି ପାଠ ସାଠ ନାଇଁ ପଢି କାଁ? ଆୱାର୍ଡ ନାଇଁ ସେ ଆଭଏଡ୍ ହେସି। ଆଉ କରି କରି ମୁଇଁ କହୁଛେଁ, ଦୀପକର ଜାଗା କେହି ନେଇ ନାଇଁ ପାରନ୍। ଭାଇ ଦୀପକ, ତୋର୍ ଜାଗା କେହି ନେଇ ନାଇଁ ପାରନ୍, ହେଲା। ଆଉ ଇ ଦୁଇ ପଦ୍ କହିକିରି ଏନ୍ତା ଖୁସ୍ ହଉଛେ, ଯେନ୍ତା କି ଇ ଦୁଇ ପଦରେ ତାକେ ରାଷ୍ଟ୍ରପତିର ପୁରସ୍କାର ମିଲବା। ହାଁ? ବହେନ୍ ଡର୍ ଭୟ ନାଇଁ ଲାଗବାର୍ ତମକେ? ନାଇଁ ଲାଗବାର୍? ଘରର୍ ଲୋକ୍ ଦେଖୁଥିବେ, ତମର୍ ପଡ଼ାର୍ ଲୋକ୍ ଦେଖୁଥିବେ, ତମର୍ ଗାଁର୍ ଲୋକ୍ ଦେଖୁଥିବେ, ଡାଇରେକ୍ଟ ନା କହିଦଉଛ। ଏତ୍କି ସାହସ୍ ଆସୁଛେ କେନୁ? ହାୟ ହାୟ। कौन हैं ये लोग? कहां से आते हैं ये? ଇଟା କେନ୍ ପ୍ରକାର ପ୍ୟାଣ୍ଟ ହେ? ଇଟା କେନ୍ ପ୍ରକାର ପ୍ୟାଣ୍ଟ ହେ? ଫେର୍ କହେବ କି ଫ୍ୟାସନ୍ ହେ, ଫାଲେ ଅଛେ, ଆର୍ ଫାଲେ ନାଇନ, ଆର୍ ଯେନ୍ ବି ଟିକେ ଅଛେ, ତାର୍ ମଝିରୁ ଟିକେ ନାଇନ, ହାଁ? ଆର୍ ଇତାର୍ ମନ୍ କେନ୍ ଗୁଣ୍ଡା ଚୁରୁଛେ, ଇତାକେ ଫେର୍ ମିଠା କଥା କହିକିରି ମନ୍ ଚୁରୁଛେ ଇତାର୍, ହାଁ? ଭୁଲା ଭାଲା, ଇଟା ଭୁଲା ଭାଲା। ଭାଇ, ତମର୍ ମନ୍ ଠିକ୍ ଅଛେ ତ, ହାଁ? କି କେନ୍ ଜାନବର୍ ମଲା ପରେ ତାର୍ ଆତ୍ମା ତମର୍ ଭିତରକୁ ପଲେଇ ଆଇଛେ? ବାସ୍। ମନ ମୋହିନୀ, ପ୍ରେମ ହରିଣୀ, ମନ ଜୁଆରରେ ହଜି ମୁଁ ଗଲି, ହଜି ମୁଁ ଗଲି। ଏ ରୂପାଲୀ, ହୃଦୟ ଦେଲି, ଆଲୋ ରୂପାଲୀ, ନିଜର କଲି, ଇଟିକିଲି ସାରା ତୁ ଇଟିକିଲି। ମିଟିକିଲି, ମିଟିକିଲି, ମନଟି ତୁ ମିଟିକିଲି। ଏଟା ଦେଖିରି କାଣା ଲାଗୁଛେ ତୁମକୁ, ହାଁ? ସେଟା ଥିଲା ଉର୍ଫିର ବୁହେନ୍, ଆଉ ଏଟା କାଣା? ଉର୍ଫିର ଦଦା। ଶଲେ ଲାଜ୍ ସରମ୍ ଲାଗୁଛେ। ଆର୍ ଥରେ ଏତେଟା ପ୍ୟାଣ୍ଟ କିଏ ପିନ୍ଧସି ବୋ? କେତେଟା ପିନ୍ଧିଛେ ଏଟା? ଗୁଟେ, ଯୁଡ଼େ, ତିନିଟା, ଚାରିଟା, ପାଞ୍ଚଟା, କିଏ ଜାନେ କେତେଟା ପିନ୍ଧିଛେ ଯେ, ହାଁ? ପାଗଲ ପୁଗଲି ହେଇଗଲୁ ନ କାଁ? ହାଁ? ପାଞ୍ଚ ପାଞ୍ଚଟା ପ୍ୟାଣ୍ଟ ପିନ୍ଧିକିରି ଇଟିକିଲି ମିଟିକିଲି ତାର ବାଟ୍। साले को बम से उड़ा दूंगा एक बार हाथ में आ जाए तो। ଯେତେବେଲେ ତୁଇ ତୋର୍ ଗାଁ ନୁ ଦୂରେ ଥିଲୁ ନା, ଇ ଭିଡ଼ିଓ ମାନେ ଦେଖଲେ ନା ଭାଇ ମାନେ, ମୋର୍ ମୁଡ୍ ପୁରା ଏତେ ଖରାପ ହେସି ଯେ। ଯେତେବେଲେ ତୁଇ ତୋର୍ ଘରକେ ଆସ୍ଲୁ, ଭାବ୍ଲି ତୁଇ ମୋର୍ ଦିଲ୍ର ଆହୁରି ପାଖେ ଅଛୁ। କିନ୍ତୁ ଏଛେନ୍ ଏନ୍ତା ଲାଗୁଛେ ଯେ ମୋର୍ ଦିଲ୍ନୁ ବହୁତ ଦୂରକେ ଭାଗିଦେଲୁ ନ। ସତ୍ କହ ମୋର୍ ଜାନ୍, ମୁଇଁ ତୋର୍ ୟାଦ୍ ନି ନ, ନା ତୋତେ ଅଲଗା କିଏ ମିଲିଗଲା ନ? ଫାର୍ଷ୍ଟ ତ ମୋର୍ ଇ ବହେନ୍କେ ଗୁଟେ କଥା କହେମି ଯେ ଆଁଖ୍ ପୁଛ୍, ନାହେଲେ ତୋର୍ ନାକ୍ ୟା ଫେର୍ ମୁଡ଼ର୍ ଲିକ୍। ତାର୍ ମାନେ ଇ ଭୁରକୁଟି ମାନେ କରବୁ ଇନଷ୍ଟାଗ୍ରାମରେ ଆସିକିରି ଯେ ରହେବା ତୋର୍ ସାଙ୍ଗେ, ନେ ଭାଗେ, ପଲାଲା ବିଚରା ଅଲଗା କାହାର ଦିଲ୍ରେ ରହେବାର୍ ଲାଗି। ଆରେ ଦେଖ ତ, ଏତେ ଗୁଲଗୁଲା ଆସିକିରି ଟିକେ ଦେଖସନ୍ କରି ଘର ଲୋକେ କାଣା କହେସନ୍ କରି କନା ବୁବା ଦେଖ ତ। इनकी अम्मा बहन पे आ जाऊंगा। ଆହୁରି ଆଗକେ ଅଛେ, ଆଉ ଦେଖ ତାହେଲେ, ଆର୍ ସହି ନି ହୁଏନ। देखा आपने लापरवाही का नतीजा है। ଦିଦି ତମକୁ ଫେର୍, ସରି, ଦାଦା ତମକୁ ଫେର୍ ଦିଦି, ଆରେ ଇତାର ଜେଣ୍ଡର କାଣା ଇତାର? ହାଁ? ଆଉ ଇମାନଙ୍କୁ କେନ୍ ଗୁଣ୍ଡା ଫସଉଛେ, ଇନ୍ତା କେନ୍ତା ହରକତ ଦେଖ ତ। ଆରେ କହୁଛେଁ, ଇ ଗୀତ ଯେନ୍ ଭିଡିଓଟା ନାଇଁ ଆସିଛେ କେଁ, ଇ ଭିଡିଓରେ ସ୍ୱାତି ପଟେଲ ଜାଗାରେ ଇତାକେ ନେବାର କଥା। ଦେଖୁଛ କେନ୍ତା ଅଣ୍ଟା ହଲକଉଛେ ଯେ, ହାଁ? କେବେ ସରବା ଇ ବେମାରୀ ଯେ ମହା, ଆଗକେ ଦେଖ। ହାରିଗଲି ପ୍ରେମରେ ମୁଁ, ପାଇଗଲି ଧୋକା, ଆଖିକୁ ଭରସା କରି ହେଇଗଲି ଏକା। ସତ୍ କହେମି ନା ବହେନ୍, ଧୋକା ସେ ପାଇଛେ, ହାଁ? ସେ ବି ତ ବିଶ୍ୱାସ କରୁଥିବା ନା କି ଇନ୍ତା ଦାଁତ ନାଇଁ ଥିବା ବୋଲି। ଆରେ ଇ ଦାଁତକେ ଦେଖିକିରି ତମେ ଧୋକା ପାଉଛ, ABCD ପଢଲା ଏଜରେ ଇ ରିଲ୍ ପତର ବନେଇକିରି। ବରଷ 7 କି 8 ହେଉଥିବା, ଇ ଏଜରେ ଆମେ ଟଙ୍କାଟେ 2 ଟଙ୍କା ଘରୁ ପାଇଲେ କେତେ ଖୁସ୍ ହଉଥିନୁ, ଆଁ? ଆର୍ ଇମାନେ ଯେ ରିଲ୍‌ରେ ଆସିକିରି କନ୍ଦା ବୁବା ଧୋକା ପାଏନ୍, ଭାగ్। देखा आपने लापरवाही का नतीजा है। ବାବୁ କଥାକେ ତୁଇ ମାନି ଯା। ये क्या हो गया? ये क्या सुन रहा हूँ मैं? खराब हो जाएगा। मैं अम्मा बहन पे आ जाऊंगा मैं इनकी, इनकी अम्मा बहन पे आ जाऊंगा। ଦେଖୁଛ ବୁଢ଼ାର ମଜା, ହାଁ? ଆରେ ହଲୁଛେ ଫେର୍ କେନ୍ତା ବୁଢ଼ା? ଔଷଧରେ। କାଁ ଇଟା? ବାବୁ ଇଟା। ମା, ଇନ୍ତା ହରକତ ମାନେ ଦେଖିକିନା ଇନଷ୍ଟାଗ୍ରାମକେ ପୁରା ଓପନ୍ କରବାର୍ ଲାଗି ଇଚ୍ଛା ନାଇଁ ଲାଗବାର୍ କିନି। ଯେନ୍ ସୂର୍ଯ୍ୟବଂଶୀରେ ନାଇଁ ପିଇଦେଇଥିଲା ଅମିତାଭ ବଚ୍ଚନ କ୍ଷୀର୍, ହେ କ୍ଷୀର୍ ଖୁରା ପିଇକିରି ତାମାନେ ଶୁଇଦେଲେ ଲେଖାନ୍ ଲାଗୁଛେ ପୁରା। ତତେ ଭୁତେଇ ଡରାମି, ତତେ ପେଚେଇ କନାମି, ତତେ ଭୁତେଇ ଡରାମି ଲୋ। ବହେନ୍, ତମକୁ ନା ଭୂତ୍ ହେବାର୍ କେ ନାଇଁ ପଡ଼େ, ତମକୁ ଦେଖଲେ କି ସେ ହେନ୍ତା ହିଁ ଡରବା, ହେନ୍ତା ଦିଶୁଛ ତମେ। ଆଉ ମୁଇଁ ଶୁଣିଥିଲି ଟୁକେଲ୍ ମାନେ ଲିପଷ୍ଟିକ୍ କେ ଚଣେ ଲଗାସନ୍ ବୋଲି, ଇ ତାଲୁର ସାଇଡ୍ ରେ ଲେପିକିରି ଭୂତ୍ ବନଉଛେ ଇଟା। ମୁଇଁ ତ ଭାଇ ଡରିଗଲି, ମୁଇଁ ଡରିଗଲି ପୁରା। ଆକାଶର ତାରାକେ ଆନି କରିଦେମି ମଥାରେ ବିନ୍ଦି, ମୋର୍ ଦିଲର ଧଡ଼କନ ଥି ତତେ ଛୁପେଇ ନେମି ମୁଇଁ। ଭାଇ, ମୋର୍ କଥାଟେ ଶୁନ୍। ପହଲା ତୁ ମତେ କହ, ଇଟା କେନ୍ ପ୍ରକାର ଦିଲ୍? ଇଟା ଦିଲ୍। ଇନ୍ତାଟା ଦିଲ୍। ଆର୍ ଛୁପେଇ ଦେମି ତୋତେ। ଇଟା ଇନ୍ତା କେନ୍ ଛୁପାବୁ? ଇଟା କେନ୍ ପୋଜିସନରେ ଛୁପଉଛୁ ତୁଇ? ଆଉ ଗୁଟେ କଥା ଧ୍ୟାନରେ ଶୁନ୍, ଦିଲ୍‌ରେ ନୁକବା କି ନି ନୁକବା ମୁଇଁ ନି ଜାନି, ବାକି ନା ତୋର୍ ବଡି ଭିତରେ ସିଓର ନୁକି ଯିବା। ଟ୍ରାଏ କରବୁ, ହେଲା। ପାଠ୍ ସାଠ୍ ପଢ଼ବାର୍ ଏଜ୍‌ରେ ଫୋନ୍ ଗୁଟେ ଗୁଟେ ଧରିକିରି ଯେନ୍ ଭୁରକୁଟେ, ହାୟ ହାୟ। ଇ ବେମାରୀ ଭିଡିଓକେ ମୁଇଁ ଏତେରେ ଖତମ୍ କରୁଛେଁ। ଯଦି ଭିଡିଓଟା ଭଲ୍ ଲାଗଲା ତାହେଲେ ଲାଇକ୍‌ଟେ କରବେ ଆଉ କମେଣ୍ଟ କରିକି କହେବେ ଯେ ବେଷ୍ଟ ପାର୍ଟ କେନ୍ଟା ଭଲ୍ ଲାଗଲା। ଆଉ ଏସବୁ ରିଲେଟେଡ୍ ଭିଡିଓ ଦେଖବାର୍ ଲାଗି ଚାହୁଁଛନ୍ ତ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିନେବେ। ଜୟ ମା ସମଲେଇ, ନମସ୍କାର।